ହ୍ୟାଲୋ ଗାଏସ୍, ଆଜକା ଦେଖ, ଇଟା ଭୁଜି କରମୁ ଆମେ। समझ रहे हो? समझ रहे हो आप? ଇଟା ଦେଖୁଛ, ମାଂସ ଥୁଆ ହେଇଛେ ଡାଲିଆରେ। ଆର୍ ଇଟା ଭୁଜା ଖଲି, ଆଜକା ମାଂସ ସାଙ୍ଗେ ଭୁଜା ଖାଏମା। ଦେଖୁଛ, ଇଟା ରନ୍ଧା ବଢ଼ା ଚାଲିଛେ। ଇଟା ଗୁଟେ ମୋର୍ ଦାସେ, ଇଟା ଦୁଇ ଦାସେ, ଦାସେ ଇଟା ଲଗଉଛନ୍। ଗାଏସ୍, ଭିଡିଓ ଟିକେ ଲମ୍ବା ହେବା। ଭିଡିଓ ଭଲ୍ ଲାଗବା ବେଲେ ଲାଇକ୍, ସବସ୍କ୍ରାଇବ୍ କରବେ, ଭଲ୍ ଭଲ୍ କମେଣ୍ଟ କରବେ। ଭିଡିଓ ଦେଖୁନ୍। ଆମର୍ ମିସ୍ତ୍ରୀ ଷ୍ଟାଫର ଭୋଜି, ବଣ ଭୋଜି କର୍ମା ଆଜି। ଦେଖୁନ୍, ଭଲ୍ ଲାଗବା ତମକୁ। ए हे, रहा नहीं जाता, तड़प ही ऐसी है ना। नहीं, नहीं, it's okay, it's okay, it's okay. ଦେଶୀ ରନ୍ଧା। ମୋର୍ ଦାସେ ରାନ୍ଧୁଛେ ଦେଶୀ ରନ୍ଧା। ଦେଶୀ ରନ୍ଧା। ମାଂସ ସାଙ୍ଗେ ମୁଢ଼ି, ସବେ ହେଇଛୁଁ ଆମେ ଯୁଡ଼ି। ଇଟା ବାଢୁଛନ୍ ଦାସେ ମାଂସ। ଚିକେନ ସାଙ୍ଗେ ଭୁଜା ହେବା, ଭୁଜା ଯେନ୍ଟା କହେସନ୍, ମୁଢ଼ି। ଓ ମାଇ ଗଡ୍। ଲାଇକ୍, ସେୟାର, ସବସ୍କ୍ରାଇବ୍ ସବୁ କରବ। ଏଥିରେ ଏନ୍ଜୟ। ଓ ମାଇ ଗଡ୍। ଏବେ ଯିମା ଗାଧି। ଏ ଦେଖୁଛ, ଏଇଟା ମୋର୍ ଦାସେ ଆରେ ଆଜି ଗନ୍ ଧୁଇଲେ, ଫାର୍ଷ୍ଟ ଟାଇମ୍ ଗନ୍ ଧୁଇଲେ। ଦେଖୁଥିବେ, ମୋର୍ ଦାସେ ଏଇଟା ଡୁଙ୍ଗରିଗୁଡ଼ାର ଏଇଟା। ଇ ଜାଗାରେ ଏକା ପାଏନ୍ ବହୁତ ଟିକେ ଅଛି, ସେଥିର୍ଲାଗି ସମସ୍ତେ ଆସନ୍ ଗାଧି ଇ ଜାଗାରେ। ମତେ କେନ୍ତା ଦେଖିମି ଯାଛନ୍। ହଁ, ବଢ଼ିଆ ଲାଗଲା ପାଏନ୍। ଦେଖୁଥିବେ ଏଇଟା। ଦେଖ ଏଇଟା ମୋର୍ ଦାସେ କେନ୍ତା ମୁଡ଼କେ ଛୁଆଁଲୁଛନ୍ ଯେ, ସେଟା କ୍ୟାମେରାମ୍ୟାନ୍ ଦେଖି ପାରୁଥିବେ। ଏହା ଯିମା। ଦେଖ ଏଟା, ଏଟା ମାର୍ ରେ। ହ୍ୟାଲୋ ଗାଇସ୍, ଯାଉଛୁଁ ଇଟା ଆମର୍ ଇହାଦେ ଭୁଜି ଭୁଜା ସରଲା। ଇହାଦେ ବାଇକ୍ରେ ଯାଉଛୁଁ। ଇହା ଦେଖା, ବର୍ତ୍ତମାନ ରୋଡ୍କେ ବାହାରଲେ ଦେଖାମା। ହ୍ୟାଲୋ, ଇହାଦେ ରୋଡ୍କେ ବାହାରି ଗନୁ ଗାଇସ୍। ଇହା ଯିମା ଆମର୍ ଗାଁକେ, ଦେଖୁଥିବେ ରୋଡ୍କେ। ଇଟା ଆମର୍ ବ୍ରିଜ୍ ଆଡ଼କେ ଆସିଥିନୁ, କାମ୍ କୁମା ସାରିକରି। ଇହା ଯାଉଛୁଁ। ଇହା ଯିମା ଆମର୍ ଗାଁକେ, ବାଇକ୍ରେ ଯାଉଛୁଁ, ଦେଖୁଛ। ଇଟା ହଉଛନ୍ ଗଣରାମପଡ଼ା, ଇଟା ଗଣରାମପଡ଼ା ଇଟା। वाह, क्या सीन है, वाह, क्या सीन है! ରୋଡ୍ ବନୁଛେ, ଅଧା ବନୁଛେ, ଅଧା ମାନେ ଆଗ ଭିଡିଓରେ ବି ଦେଖି ପାରୁଥିବେ। ଇଟା ଆମର୍ ମାଲିଝର ଝାଗରପଡ଼ା ଇଟା। ଇଟା ବସନ୍ ଝାଗରପଡ଼ା। ଇଟା ବସନ୍ ଝାଗରପଡ଼ା ଆମର୍ ଗାଁର। ତାପରେ ଆମର୍ ଗାଁ ବସ୍ତି ଯିମା ଯୋଉ। ଛୁଆ ପିଲା। ଏଟା ଆମର୍ ଇନଷ୍ଟାଗ୍ରାମର କେମଡି ବାବୁ ବସିଛନ୍ ଏଟା, ସେ ଜାଗାରେ। ଏବେ ଯିମା ଆମର୍ ଗାଁକେ। ଚଲ, ଆମର୍ ଗାଁର ଦୃଶ୍ୟ ଟିକେ ହେଲେ ଦେଖିନେମା। ଏଟା ଆମର୍ କୁତରା ଟୁକେଲ ମନ ନନା ଗୁଟେ ହଉଛନ୍।